ହେଲା ଆମର ଗୁଟେ ବୁମ୍ ସ୍ପ୍ରେୟର ଶକ୍ତିମାନ କମ୍ପାନୀର। ଏଟାର ମଡେଲ ହେଲା ପ୍ରୋଟେକ୍ଟର 600। ଏଟାର ଆଉ ଗୁଟେ ମଡେଲ ଅଛେ ପ୍ରୋଟେକ୍ଟର 900। 600 ମାନେ ଏଟାର ୱାଟର ଟ୍ୟାଙ୍କ କାପାସିଟି ହେଲା 600, ଆଉ ପ୍ରୋଟେକ୍ଟର 900ର ୱାଟର ଟ୍ୟାଙ୍କ କାପାସିଟି ହେଲା 900 ହେଲା। ଆଉ ଏଟା ଆମର ଫୁଏଲ ସିଷ୍ଟମ, ଏଟାର ହେଲା କାପାସିଟି ହେଲା 24 ଲିଟର ହେଲା। ଏଟା ହାଇଡ୍ରୋଲିକ ସିଷ୍ଟମରେ ଅପ୍ ଡାଉନ ହଉଛେ, ହାଇଡ୍ରୋଲିକ ସିଷ୍ଟମକେ କୁଲ କରବାର ଲାଗି ଏୟାର କୁଲିଂ ସିଷ୍ଟମ ରହୁଛେ। ଆଉ ଏଟା ଆମର ବ୍ୟାଟେରୀ ଅପରେଟେଡ ହେ, ଆଉ ଇଞ୍ଜିନକେ କୁଲ କରବାର ଲାଗି ଏଟା ୱାଟର କୁଲ ସିଷ୍ଟମରେ ଇଞ୍ଜିନଟା ଇଏ ହଉଛେ। ଆଉ ଇଞ୍ଜିନଟା ହେଲା ଏଟା 3 ସିଲିଣ୍ଡର ଇଞ୍ଜିନ, 3 ସିଲିଣ୍ଡର ଇଞ୍ଜିନ ଏଟା। ଆଉ ଆମର ଯେନ୍ ଷ୍ଟିୟରିଂଟା ରହୁଛେ, ଏଟା 4 ହ୍ୱିଲ ଷ୍ଟିୟରିଂ, ଆଉ ଡ୍ରାଇଭଟା 4 ହ୍ୱିଲ ଡ୍ରାଇଭ, ମାନେ ଚାରି ଟାୟାରକେ ସମାନ ପାୱାର ପହଞ୍ଚେ ହେଲା। ଆଉ ଏଟା ହେଲା ଆମର ଟାୟାର, ଟାୟାରର ୱିଡ୍ଥ ହେଲା ଆମର 6 ଇଞ୍ଚ। ଆଉ ତାର ସାମନାରେ ଏଟା ଯେନ୍ ଲାଗିଛେ, ଏଟା କ୍ରପ୍ ଡିଭାଇଡର। କ୍ରପ୍ ଡିଭାଇଡର ମାନେ କ୍ରପ୍‌କେ ଡିଭାଇଡ କରବା। ଆଉ ରିୟର ହ୍ୱିଲ ଆଉ ଫ୍ରଣ୍ଟ ହ୍ୱିଲର ଭିତରେ ଯେନ୍ ଡିଷ୍ଟାନ୍ସଟା ରହୁଛେ ଦୁଇଟା ଟାୟାର ଭିତରେ, ସେଟା ହେଲା ଆମର 5 ଫିଟ୍। ଆଉ ଫ୍ରଣ୍ଟ ହ୍ୱିଲ ଆଉ ରିୟର ହ୍ୱିଲ ଭିତରେ ଯେନ୍ ଡିଷ୍ଟାନ୍ସଟା ରହୁଛେ, ସେଟା 3 ଫିଟ୍ ହେଲା। ଆମର ଇ ଟ୍ୟାଙ୍କକେ ଫିଲ୍ କରବାର ଲାଗି ଇ ଯେନ୍ ପାଇପଟା ରହୁଛେ, ଏଟା 54 ଲିଟର ପର ମିନିଟ କାପାସିଟିରେ ଫିଲ୍ କରୁଛେ ଟ୍ୟାଙ୍କକେ ହେଲା। ଆମେ ଏବେ ଆସମା ଇ ଜାଗାରେ। ଇ ଜାଗାରେ ଦେଖୁନ୍, ଏଟା ହେଲା ଆମର ପେଡାଲ ବ୍ରେକ୍, ଆଉ ଏଟା ହେଲା ଆମର ଏସିଲେଟର, ପେଡାଲ ଏସିଲେଟର ହେଲା। ଆଉ ଇ ଯେନ୍ ଲିଭରଟା ରହୁଛେ ଆମର, ଇ ଲିଭରଟା ରହୁଛେ ଆମର, ଏଟାକେ ଆମର ଇ ଯେନ୍ ଆମର ବୁମ୍ ସ୍ପ୍ରେୟରର ହ୍ୟାଣ୍ଡଟା ରହୁଛେ, ଏଟା ହେଲା ମିଡିଲର ହ୍ୟାଣ୍ଡକେ, ଏଟା ରାଇଟ୍ ସାଇଡ୍ ହ୍ୟାଣ୍ଡକେ, ଏଟା ଲେଫ୍ଟ ସାଇଡ୍ ହ୍ୟାଣ୍ଡକେ ଷ୍ଟ୍ରେଚ୍ କରବାରେ ଏଟା ହେଲ୍ପ କରସି। ଆଉ ଇ ଜାଗାରେ ଆମର ଯେନ୍ ରହୁଛେ, ଇ ରେଡ୍ କଲରର ଦେଖୁନ୍, ଇ ରେଡ୍ କଲର ଯେନ୍ ଅଛେ, ସେଟା ଉପରକେ ଯଦି ରହେଲା, ସେଟା ଅଫ୍ କରିକିରି ରହୁଛେ, ତଲକେ ରହେଲେ ସେଟା ଅନ୍ କରୁଛେ। ଇ ସାଇଡଟା ହେଲା ରାଇଟ୍ ସାଇଡ୍ ହ୍ୟାଣ୍ଡ ଲାଗି କଣ୍ଟ୍ରୋଲ, ଏଟା ମିଡିଲ ହ୍ୟାଣ୍ଡକେ, ଆର ଏଟା ଲେଫ୍ଟ ସାଇଡ୍ ହ୍ୟାଣ୍ଡକେ କଣ୍ଟ୍ରୋଲ କରବା ଲାଗି। ଆଉ ଇନୁ ଗୁଟେ ଦେଖୁନ୍, ଆପଣ ଗ୍ରୀନ୍ ସୁଇଚ୍ ଅଛେ ସେ ଜାଗାରେ, ସେ ଗ୍ରୀନ୍ ସୁଇଚଟା ହେଲା ଆମର ନୋଜଲରୁ ସ୍ପ୍ରେକେ ଅନ୍ କରବାର ଲାଗି ସେଟା ହେଲ୍ପ କରସି। ଆଉ ତାର ପ୍ରେସରକେ ଅପରେଟ କରବାର ଲାଗି ଇ ପ୍ରେସର ରେଗୁଲେଟରଟା ଅଛେ ଏଟା। ଆଉ ଏଟା ହେଲା ଆମର ଷ୍ଟିୟରିଂ, ଏଟା ଷ୍ଟିୟରିଂ ହେଇଗଲା। ଆଉ ଇ ଯେନ୍ ଆପଣ କ୍ୟାବିନେଟଟା ଦେଖୁଛନ୍, ଏଟା ହେଲା ଆମର କଣ୍ଟାମିନେସନରୁ ଆମକୁ ପ୍ରୋଟେକ୍ଟ କରବାର ଲାଗି ଏଟା ସେଫ୍ ଗାର୍ଡ ହିସାବରେ ୟୁଜ୍ ହୁଏ। ହେଲା। ଏଇଟା ଆମର ହ୍ୟାଣ୍ଡେଲଟା, ଇନୁ ଆମର ନୋଜଲ ଲାଗିଛେ। ଇନୁ ଦୁଇଟା ଟାଇପର ନୋଜଲ ରହୁଛେ, ଫ୍ଲାଟ ପେନ୍ ନୋଜଲ ଆଉ ହୋଲୋ କନ୍ ନୋଜଲ। ଏଇଟା ଯେନ୍ ଅଛେ ନୋଜଲଟା, ହୋଲୋ କନ୍ ନୋଜଲ ଏଇଟା। ଏଇଟା ଦେଖ, ଏଇଟା ହୋଲୋ କନ୍ ନୋଜଲ। ଏଇ ଯେନ୍ ଷ୍ଟ୍ରେଚରେ ଲାଗିଛେ ଏଇଟା, ଇନୁ ଆଠଟା ହୋଲୋ କନ୍ ନୋଜଲ ଲାଗିଛେ, ଏଇ ମିଡିଲ ଫେଜରେ ଲାଗିଛେ ଚାରଟା, ଫେର୍ ଇ ସାଇଡରେ ଏଣ୍ଡରେ ଲାଗିଛେ ଆଠଟା, ମାନେ 8 ପ୍ଲସ୍ 4 ପ୍ଲସ୍ 8, ଟୋଟାଲ 20ଟା ହୋଲୋ କନ୍ ନୋଜଲ ଲାଗିଛେ ହେଲା। ତାପରେ ଏଇଟା ଆମର ଗୁଟେ କ୍ରପ୍‌କେ ପ୍ରୋଟେକ୍ଟ କରବାର ଲାଗି କ୍ରପ୍ ଗାର୍ଡ ରହୁଛେ, ଯେନ୍ଟା କି କ୍ରପ୍‌କେ ପ୍ରୋଟେକ୍ଟ କରବା। ଏତ୍କି ଆମର ସିଷ୍ଟମ ଏଟା ଟୋଟାଲ। ଆଉ ଇ ଜାଗାରେ ଦେଖୁନ୍, ଏଇଟା ଆମର ଯେନ୍ ରହୁଛେ, ଏଇଟା ହେଲା, ଏଇ ଉପରଟା ହେଲା ଆମର ଫ୍ରଣ୍ଟ ଆଉ ରିଭର୍ସ କରବାରେ ହେଲ୍ପ କରୁଛେ, ରାଇଟ୍? ଆଉ ଏଇଟା ଯେନ୍ ରହୁଛେ ଆମର ଏସିଲେଟର ଆଉ ଡିସିଲେଟର। ହଁ।